ଟପ୍ ନେ ଭାରତର ମହିଳା କ୍ରିକେଟ ଖେଳାଳି ଶେଫାଲି ବର୍ମା। ଆଇସିସି ତରଫୁ ଜାରି ହେଇଥିବାର ଟି20 ମାନ୍ୟତା ନେ ଟପ୍ କେ ପହଞ୍ଚିଛନ୍ ଶେଫାଲି ବର୍ମା। ସାଉଥ ଆଫ୍ରିକାର ବିରୋଧ ନେ ହେଇଥିବାର ସିରିଜ ନେ ଶେଫାଲି ବର୍ମା ଭଲ୍ ପ୍ରଦର୍ଶନ କରି କରି ଅଷ୍ଟ୍ରେଲିଆର ବେଥ୍ ମୁନିଙ୍କୁ ପଛେ ପକେଇ କରି ଲିଷ୍ଟର ସବୁନୁ ଉପରକେ ପହଞ୍ଚି ଯାଇଛନ୍ ଶେଫାଲି। କ୍ୟାରିୟର ମୂଲ ହେଲା ଦିନୁ ନିଜର ପୁରା କ୍ୟାରିୟର ଭିତରେ ଇଟା ପହେଲା ଥର ଲାଗି ଟପ୍ କେ ପହଞ୍ଚିଛନ୍ ଭାରତର ଶେଫାଲି ବର୍ମା। ଜୁହାର, ଆପଣମାନକୁ ଆଜିର ଇ ଭିଡିଓକେ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା। ଆପଣମାନେ ଦେଖୁଛନ୍ ଆମର ଟୁକେଲ ପାୱାରର ପହରା। ବୟସ ଖାଲି ତାଙ୍କର 17 ବରଷ। ଗଲା ଜାନୁଆରୀ 28 ତାରିଖ ନେ ନିଜର ଜନ୍ମଦିନ ପାଲିଥିଲେ ଶେଫାଲି ବର୍ମା। ହେଲେ ଯଦି ତାଙ୍କର କ୍ୟାରିୟରକେ ଦେଖମା, ଗଲା ଟି20 ୱାର୍ଲଡ କପରେ ଯେନ୍ ହିସାବେ ପରଫର୍ମ କରିଥିଲେ ଶେଫାଲି ଆର୍ ଯେନ୍ ହିସାବେ କରି ଆସୁଛନ୍ ଟି20 ମ୍ୟାଚ୍ ମାନକୁ, ସେ ହିସାବେ ସେ ସଫଳତାର ପାହାଡ଼ ଚଢ଼ି ସାରଲେନ। ଇଥିର୍ ଲାଗି କୁହାଯାଉଛେ କି ଆଇସିସି ତରଫୁ ନୂଆ ଜାରି ହେଇଥିବାର ର୍ୟାଙ୍କିଙ୍ଗରେ ସବୁରୁ ଟପରେ ଅଛନ୍ ଭାରତର ଶେଫାଲି ବର୍ମା। ଓପନିଂ ବ୍ୟାଟ୍ସମ୍ୟାନ୍ ହିସାବେ ଇହାଦେ ଟିମ୍ ନେ ଖେଲୁଛନ୍ ଶେଫାଲି। ମ୍ୟାଚ୍ 22ଟା ଖେଲିଥିବାର ବେଲକେ କରିଛନ୍ 617 ରନ୍। ତାଙ୍କର ଇହାଦେ ତକ୍ ହାଇଏଷ୍ଟ ସ୍କୋର ହଉଛେ 73। ଇହାଦେ ତକ୍ କ୍ୟାରିୟର ନେ ସେ ସବୁ ହେଇକରି ତିନଟା ହାଫ୍ ସେଞ୍ଚୁରୀ ବି ମାରି ସାରଲେନ। ସିଆଡ଼େ ଯଦି ଅଲଗା ସବୁ ର୍ୟାଙ୍କିଙ୍ଗ କେ ଦେଖମା, ତ ଓଡିଆଇ ର୍ୟାଙ୍କିଙ୍ଗ ନେ ଭାରତର ଅଧିନାୟକ ମିତାଲି ରାଜ ଗୁଟେ ଜାଗା ଉପରକେ ଉଠିକରି 8 ନମ୍ବର ଜାଗାକେ ପହଞ୍ଚିଛନ୍। ସେନ୍ତା ଭାରତର ପ୍ରିୟା ପୁନିଆ ପାଞ୍ଚଟା ର୍ୟାଙ୍କ ଉପରକେ ଉଠିକରି 53 ନମ୍ବର ଜାଗାକେ ପହଞ୍ଚିଛନ୍। ହେନ୍ତା ସ୍ମୃତି ମନ୍ଧାନାଙ୍କର ର୍ୟାଙ୍କ 7 ରହିଛେ। ଆର୍ ସିଆଡ଼େ ପୁରା ଯଦି ଟିମ୍ ପରଫର୍ମାନ୍ସ ଦେଖମା ବେଲେ ଦିନକିଆ ର୍ୟାଙ୍କିଙ୍ଗ ନେ ଇଣ୍ଡିଆ 4 ନମ୍ବର ନେ ଥିବାର ବେଲକେ ଟି20 ନେ ଭାରତ 3 ନମ୍ବର ର୍ୟାଙ୍କ ନେ ରହିଛେ। ତ ଆପଣମାନକୁ ଆମର ଆଜିର ଇ ଏପିସୋଡ କେନ୍ତା ଲାଗଲା, ନିହାତି କମେଣ୍ଟ କରି କରି ବତଉନ୍। ଯଦି ଦେଖୁଛନ୍ ଫେସବୁକରେ, ଲାଇକ୍ କରୁନ୍, ସେୟାର କରୁନ୍। ଯଦି ଦେଖୁଛନ୍ ୟୁଟ୍ୟୁବରେ, ବେଲେ ସବସ୍କ୍ରାଇବ୍ କରୁନ୍ ଆର୍ ପାଖେ ଥିବାର ବେଲ୍ ଆଇକନ୍‌କେ ଦବେଇ ଦଉନ୍। ଯଦି ଏନ୍ତା କରବେ, ବେଲେ ଆମର ଭିଡିଓ ମାନେ ଆପଣଙ୍କର ପାଖକେ ଜଲଦି ଜଲଦି ପହଞ୍ଚି ପାରବା। ଜୁହାର।